Welcome to my YouTube channel AH Subhagya Official. ଆଶା କରେ ଆପଣମାନେ ଭଗବାନଙ୍କ କୃପାରୁ ଭଲରେ ଥିବ। ଯେନ୍ ଖରା ଦେଇ ଦେଇଛେ ଯେ କାଁ କହେବ ହୋ, ପୁରା ରହି ନି ହେବାର୍, ଘରେ ରହି ହେବାର୍ ନି କି। ଇ ବେଟା ଲାଇନ୍ ଗିରା ଫେର୍ କାଟି ଦଉଛନ୍ ଯେ ଅଧା ରାତି ପୁରା ଶୁଇ ହେବାର୍ ନି ରାତି କି ଇଏ କରି ହେବାର୍ ନି। କାଁ କହେବ ହୋ। ଦେଖ ତ, ନଦୀ, ଇଟା ନଦୀ ପଲେଇଛୁଁ। ଇଟା ଦେ, ଆଉ ଯେନ୍ ଗରମ ଲାଗୁଛେ ଯେ କଣ, ଘରେ ପଙ୍ଖା ତଲେ କାଁ ରହେବ ହୋ? ଯେନ୍ ଗଛ ତଲ୍ କେନ୍ଦି ଆସଲେ ଟିକେ ଏସି ମେତା ଟିକେ ଭଲ୍ ଲାଗ୍ସି, ରହେବାର୍ ଲାଗି ପବନ ପୁନା ଟିକେ ଭଲ୍ ବାଜସି। ଆଉ ଘରେ ତ ଆଉ ମୁଟେ ରହି ନି ହେବାର୍, ଯେନ୍ ଗରମ ଦଉଛେ ଯେ। ଉଫ୍, ଦେହ ଦୁହାନ ପୁରା ଝାଲ୍ ନିଥି ଯାଉଛେ। ଇଟା ଗଛ ତଲ୍ ଦି ଆଇଲେ ଟିକେ ଭଲ୍ ଲାଗ୍ସି, ଏସି ମେତା ଲାଗ୍ସି। ଆଉ କାଁ କହେବ ଗା, ଯେନ୍ ଗରମ ଦଉଛେ ଯେ କାଁ କହେବ। ଇଟା ଏନ୍ତା ଗରମ କହି ନି ହଏ ହୋ। ପୁରା ଇନ୍ ଇଟା ଟିକେ ନଦୀ ଆଇଛୁଁ ବୋଲେ ଟିକେ ଭଲ୍ ଲାଗୁଛେ, ଥଣ୍ଡା ଥଣ୍ଡା ଲାଗୁଛେ ଇଆଡ଼େ। ଇଟା ଦେଖି ପାରୁଥିବ। ଏନ୍ତା ଗରମଟା ବଢ଼ି ଯାଇଛେ, ଖରା ଫେର୍ ବଢ଼ି ଯାଇଛେ ବୋଲି କହନି। ଘରେ ଏନ୍ତା ଗରମ ଲାଗୁଛେ ଯେ ଇ 9 ବଜିଗଲେ ସେନୁ ଆଉ ରହି ନି ହେବାର୍ ହୋ ଗାଇସ୍। କାଁ କର୍ମା, ଯେନ୍ ଖରା ତ ବଢ଼ିଛେ, ବଢ଼ିଛେ, ଘରେ ଫେର୍ ରହି ନି ହେବାର୍ କି ଲାଇନ୍ ଯେନ୍ କାଟି ଦଉଛନ୍ ରାତିର୍ 12-1 ଥି, ଘରେ ଶୁଇ ହେବାର୍ ନି। ଆଉ କାଁ କହେବେ, ଇଟା କେନ୍ ଗଛ ତଲ୍ ଦି ଦିନ୍ ମଇଦାନ ଆଇଲେ ଟିକେ ଭଲ୍ ଲାଗ୍ସି, ଏସି ମେତାର୍ ଲାଗ୍ସି, ଆଉ ବସିକେ ଭଲ୍ ଲାଗ୍ସି, ପବନ ଟିକେ ଭଲ୍ ସୁଲ୍ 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 କରିକିରା ଲାଗ୍ସି। ପବନ ଦେହେ ଟିକେ ଟିକେ ଲାଗ୍ସି, ଟିକେ ଭଲ୍ ଲାଗ୍ସି ଦେହଟା। ଇଟା ଛୋଟ୍‌ଟେ ଥିଲୁ ବେଲେ ଇଟା ଲେଦି କହ ଗଛଟା ଥିଲା। ଇଟା ପାଏନ୍ ଦେଖ, ଇଟା ନଏଦ୍ ପୁରା ଧାର୍ ଥିଲା ଇଟା। ଇ କହ ଗଛ୍ ଥି ଆମେ ଛୁଆ ବେଲେ ଥିଲୁ ବେଲେ ଡେଗି ଡେଗି ଗାଧୁଥିଲୁ ଇଠାନେ। ଦେଖ, ଏଖେନ୍ ଇ ଗଛଟା କେଡ଼େ ବଡ଼େଟେ ହେଇଗଲାନ, ଇଟା ଦେଖ, କହି ଦେଖି ପାରୁଥିବ, ଇଟା ଲେଦି କହ ଗଛ୍। ଇଠାନେ ଆମେ ଛୁଆ ଛୁଆ ଥିଲୁ ବେଲେ ପଢ଼ି ଯାଉଁ ବେଲେ ସକାଲୁ ଆସୁଁ ଇନେ 9 ବଜେ ଗାଧୁଁ, ଇନୁ ଡେଗିରା ଇନ ପାଏନ୍ ଫୁକ୍ ଥିଲା ଇଟା। ଏଖେନ୍ ନଏଦ୍ ବ୍ରିଜ୍ ବନଲା ବେଲେ ଇଟା ଏନ୍ତା ଇଏ କରିଦେଇଛେ, ଲେକିନ୍ ଏନ୍ତା ବଢ଼ିଆ ଲାଗୁଥିଲା ଇଠାନେ ଗାଧବାର୍ ଲାଗି ଫିର୍ ଭଲ୍ ଲାଗୁଥାଏ, କହନି ହୋ ଗାଇସ୍। କାଁ ମେତାର୍ ହେଲେ ଦେଖ, ଏଖେନ୍ ଗଛଟା ଦେଖ କେଡ଼େଟା ହେଇଯାଇଛେ, ଇଟା ଦେଖି ପାରୁଥିବ। ଆଉ ଇଦି ଫେର୍ ଦେଖି ପକ, ଦେଖ ଇଟା ବ୍ରିଜ୍ ବନିଛେ ଇଟା, ଇଟା କେତେ ଲେଖା ପାଏନ୍ ଅଛେ। ଇଦି ଗାଈ ପଟେ ଏଟା ଯାଉଛେ ପହଁରି, ଦେଖ ଏଟା ପାନି। ଇଦି ହେଟା ଦେଖ ଯାଉଛେ ପାଏନ୍ ଥି। ଖରା ଥି ହେଲେ ଗାଏ ବଲଦ୍ ହେଲେ କାଁ ରହେବେ ହୋ, ପାଏନ୍ ଥି ଢୁକି ଯାଉଛନ୍, ଦେଖି ପାରୁଛ କି। ଦେଖ ଇଟା ପାଏନ୍ ଥି କେନ୍ତା ଢୁକି ଯାଉଛନ୍ ଯେ ଖରା ଥି, କାଁ କହେବ ଯେନ୍ ଖରା ପେଲୁଛେ ଯେ। ଦେଖ ସେ ଗାଏଟା ଦେଖ କେନ୍ତା ପାଏନ୍ ଥି ଯାଇକିରା ଦେଖ ଠିଆ ହେଇଛେ, କେନ୍ତା ଲୋଟ୍ ମାରିଛେ। ଦେଖ ଇଟା ପାଏନ୍ ଥି ପୁରା କେତେ ଖରା ଦଉଛେ ତାର୍, ପୁରା ଲୋକ୍ ତ ରହି ନି ହେବାର୍, ରହି ନି ହେବାର୍, ଗାଏ ବଲଦ୍ ତ ରହି ନି ପାରବାର୍ ହୋ। ଦେଖ ପାଏନ୍ ଥି କେନ୍ତା ଢୁକି ଯାଇଛେ, ଇଟା ଦେଖି ପାରୁଥିବ ଗାଏଟା। ଇଟା ଜୁମ୍ କରିକି ତୁମକେ ଦେଖେଇ ଦଉଛେଁ। ଏରା ଦେଖ କେନ୍ତା ପାନି ଅଛି, ଇଟା ଦେଖି ପାରୁଥିବ। ଇ ଗଛ ତଲ୍ ଦି ଆଇଲେ ଟିକେ ଭଲ୍ ଲାଗ୍ସି। ଇଟା ଦେଖ କେନ୍ତା ଗଛ ଅଛି ଇଠାନେ। ଇଦି ଆଇଲେ ଟିକେ ଭଲ୍ ଲାଗ୍ସି। ଆଉ ଘରେ ତ ମୁଟେ ରହି ନି ହେବାର୍। ଇ ଗଛ ତଲ୍ ଦି ଇଆଡ଼େ ଆଇଲେ ଟିକେ ଏସି ମେତାର୍ ଲାଗ୍ସି, ପବନ ପୁବନା ଟିକେ ଭଲ୍ ଲାଗ୍ସି। ଆଉ ଘରେ ତ ମୁଟେ ରହି ନି ହେବାର୍ ହୋ, ଯେନ୍ ଗରମ ହଉଛେ ଯେ କହନି। ଇଟା ଦେଖ ଗଛ ବୁନିଆ ଇରାକି, ଇଟା କେଡ଼େ, ଇଟା ରାସ୍ତା ଏ। ଦେଖ ପାଖେ ଗଛ ଅଛି, ଆମ୍ ଗଛ ଗୁରା। ଇନେ ଇଦି ଆଇଲେ ଆମ୍ବୁରି ଆଡ଼େ ଟିକେ ଭଲ୍ ଲାଗ୍ସି। ଇ ଆମ୍ବୁରି ଆଡ଼େ ଆଇଲେ ଟିକେ ଭଲ୍ ଲାଗ୍ସି, ପୁରା ଥଣ୍ଡା ଲାଗ୍ସି। ଆଉ ଇଦି ଆମ୍ ଫଲିଛେ, ଲେତି ପାଚିଛେ ଏଖେନ୍। ଆମ୍ ମାନେ ଆମ୍ ପାଚିଛେ, ଗରମ୍ ଯେନ୍ ଦଉଛେ ବେଲେ ଏଖେନ୍ ଆମ୍ ପାଚୁଛେ ବେଲେ ଇଆଡ଼େ ଆସ୍ଲେ ଭଲ୍ କିରା ଟିକେ ଆଦେ ଲେତି ଖାଇ ହେସି, ଗଛ୍ ତଲେ କେନେ ବସିଥିଲେ ଟିକେ ଭଲ୍ ଲାଗ୍ବା। ଲୋକମାନେ ଲେତି ଖାଏସନ୍, ଭଲ୍ ଲାଗ୍ସି। ଇ ବାଟେ ଯାଉଛନ୍ ଲୋକ୍ ଗୁରା, ଗଛ୍ ଖୁଟ୍ ଅଛେ କେଡ଼େ ସୁନ୍ଦର୍, ବସବାର୍ ଲାଗି ସୁବିଧା ହଉଛେ। ମାନେ ଆଉ ଗଛ୍ ଖୁଟ୍ ରାସ୍ତା ଥି ଯେନ୍ ରାସ୍ତା ଆଡ଼େ ଦେଖବ ଗଛ୍ ଖୁଟ୍ ନି ଥିବା, ଲୋକମାନେ ଯାତ୍ରୀମାନେ ଯାଉଥିବେ କେତେ ବହୁତ କେତେ ଅସୁବିଧା ପାଉଥିବେ କି ଯେନ୍ ଗରମ ହଉଛେ ଯେ। ଇଟା ଦେଖ ତ ହୋ ଗାଇସ୍, ଦେଖ, ଦେଖ। ଏନ୍ତା ରାସ୍ତା ଯାଉଥିବେ ଇଆଡ଼େ ଗଛ୍ ଖୁଟ୍ ଥିଲେ ଟିକେ ଏନ୍ତା ଖରା ମାସର୍ ଦିନେ ଇହାଦେ ବାଟେ ଘାଟେ ଟିକେ ନଲକୁଆଁଟେ ଥିତା, ଇଏ ଥିତା ବେଲେ ବି ମାନେ ଗଛ୍ ଖୁଟ୍ ମାନେ ଯାତ୍ରୀମାନେ ଯାଉଥିବେ କେନ୍ କେନ୍ ରାଇଜ୍ କେ ଯାଉଥିବେ ବେଲେ ଟିକେ ବସବେ ଆଉ ସେ ଗଛ୍ ତଲେ ଛାଉଁରାଲେ ବେଲେ ଭଲ୍ ଲାଗ୍ବା। ଆଉ ଯେନ୍ ଆଡ଼େ ନି ଥିବା ହେଲେ କାଁ କର୍ମା ହୋ? ଆମେ ତ ଗାଁ ଗହଲି ଲୋକ୍, ଆଉ ଇ ଗାଁ ଗହଲି ଲୋକ୍ ଇରା ତ ରହିକିରା କେନ୍ତା ଲାଗି ଯାଉଛେ ବେଲେ ଟାଉନ୍ ଥି କେନ୍ତା ଲାଗୁଥିବା କି କହୁଁ ତ। ଦେଖୁଁ, ଯେନ୍ ଗରମ ଲାଗୁଥିବା ଯେ ଇଟା ପୁରା ଦେଖ। ଏସୁର୍ ଖରା ମାସେ କେନ୍ତା ନଦୀର୍ ପାଏନ୍ ଅଟି ଯାଇସି, ଲେକିନ୍ ଏସୁର୍ ଟିକେ ନଦୀର୍ ପାଏନ୍ ଅଟିନି। ମାନେ ଆମର୍ ଇ ନଦୀର ହାତିଆ ନାଲା ନଦୀନେ ଯେଉଁ ପାଏନ୍ ମାନେ ତାକର୍ ସେ ଯେନ୍ କେନାଲ୍ ଥି ପାଏନ୍ ଛାଡୁଥିଲେ, ତାକର୍ ଲକ୍‌ଟା ଇଏ ହେଇଯାଇଥିଲା ବେଲେ ସେଟା ବନଉଛନ୍ ବେଲେ ପାଏନ୍ ପୁନି ଏସୁର୍ ଛାଡ଼ି ଦେଇଛନ୍ ବେଲେ ବଡ଼ ଭାଗୁ ଆମ ଇ ନଏଦ୍ ଥି ପାଏନ୍ ଗାଧବାର୍ ଲାଗି ଏସୁର୍ ଅସୁବିଧା ନି ହୋଇ। ଆଉ ଯେନ୍ ଖରା ମାସେ ଦେଖ, ଲୋକମାନେ ଗାଧବାର୍ ଲାଗି ବହୁତ ଅସୁବିଧା ପାଉଥିଲେ। ଆଉ ଚାଷ୍ ବାସ୍ କରି ଦଉଛନ୍ ବେଲେ ସେ ପାଏନ୍‌ଟା ଉଠିକିରା ଯାଉଛେ ବେଲେ ସେ ଅଧା ପାଏନ୍ ନଦୀରେ ଅଟି ଯାଉଥିଲା। ଲେକିନ୍ ଇ ବର୍ଷ ପାଏନ୍ ଟୋଟାଲି ଆମର୍ ଇ ଗାଁର୍ ନଦୀ ଥି ନି ଅଟି। ଦେଖ କେନ୍ତା କଲା ମିସ୍ ମିସ୍ ପାଏନ୍ ଲେଖି ଅଛେ, ଇଟା ଦେଖି ପାରୁଥିବ ପୁରା। ଇଠାନେ ହେଲେ ଫିର୍ ଏଖେନ୍ ମୁଡ଼େ 1.5 ମୁଡ଼ ପାଏନ୍ ଇଠାନେ ଅଛେ। ଆଉ ଇନେ ପାଉଁଜ୍ ଘାଟ୍ ଫେର୍ ବନେଇ ଯାଇଛେ, ଇଟା ଗାଧବାର୍ ଲାଗି ବହୁତ ସୁବିଧା ହଉଛେ ଇଠାନେ। ଇଟା ଦେଖି ପାରୁଥିବ, ଇଟା ଗାଧବାର୍ ଲାଗି ପୁରା ସୁବିଧା ହଉଛେ ପୁରା। ପାଏନ୍‌ଟା ଦେଖ, ଇନୁ ସିଧା ସେ ହେ ଯାକର୍ ଇଟା ପୁରା ଦରହମ ତାର୍ ପାଏନ୍ ଅଛେ ଇଠାନେ। ମୁଡ଼େ 1.5 ମୁଡ଼ ପାଏନ୍ ଫେର୍ ହେବା ଇଠାନେ। ଲୋକମାନେ ଗାଧବାର୍ ଲାଗି ଇନେ ବହୁତ ସୁବିଧା ଅଛେ। ଆଉ ଯେତେ ଖରା ଥି ଆଇଲେ ଫେର୍ ଇନର୍ ପାଏନ୍‌ଟା କିନି ପୁରା ସବୁବେଲେ ଥଣ୍ଡା ଥିସି। ଆଉ ଗାଧବାର୍ ଲାଗି ଭଲ୍ ଲାଗ୍ସି ଇଠାନେ। ଇଟା ଦେଖି ପାରୁଥିବ, ଇଟା ପାଉଁଜ୍ ଘାଟ୍ ଫେର୍ ବନେଇ ଦେଇଛନ୍ ଇଠାନେ। ମାନେ ଲୋକମାନେ ଯେତେଖନ୍ ଆଇଲେ ଫେର୍ ଗାଧବାର୍ ଲାଗି ବଢ଼ିଆ ସୁବିଧା ଅଛେ ଇଠାନେ। କପଡ଼ା ଲତା କାଚି ପାରବେ। ଇଟା ଦେଖି ପାରୁଛ, ଇଟା ପୁରା ଇଠାନେ ପାଏନ୍ ଲାଗିକିରା ଅଛେ, ପୁରା ଏକଦମ୍ ବଢ଼ିଆ ଅଛେ। ପାଉଁଜ୍ ଘାଟ୍ ବନେଇ ଦେଇଛନ୍ ଏକେ ଇଠାନେ। ଲୋକମାନେ ଗାଧବାର୍ ଲାଗି ବହୁତ ଅସୁବିଧା ହଉଥିଲେ ଇଠାନେ। ଇ ପଥର ଗୁଟେ, ଇଟା ଦେଖି ପାରୁଥିବେ, ହେ ପଥରଟା ଦିଶୁଛେ ଯେ, ହେ ପଥର ଥିନ ଲୋକମାନେ ଏଡ଼କି ଛୋଟ ପଥରଟା ଦେଇକିରା ଇନେ କପଡ଼ା ଲତା କାଚୁଥିଲେ। ଇଟା ସରକାର ପାଉଁଜ୍ ଘାଟଟା ବନେଇ ଦେଇଛନ୍ ବୋଇଲେ ବହୁତ ଏଖେନ୍ ସୁବିଧା ପାଉଛନ୍ ଆମର୍ ଗାଁର୍ ଲୋକମାନେ। ଆଉ ଇନେ ଯେତେଖନ୍ ଏଖେନ୍ ଯେନ୍ ଖରା ମାସ୍ ଟିକେ ଦେହଟା କେନ୍ତା ଲାଗ୍ସି ଦେଖ, ଯେନୁ ଆଉଥିବ ଖରା ଖରା, ଇନେ ଟିକେ ଗାଧି ପକାଲେ ଏନ୍ତା ବଢ଼ିଆ ଲାଗ୍ସି କହନି, ବରଫ ଲେଖେ ଲାଗ୍ସି ଇଠାନେ। ଯେନ୍ ଗାଧେବ ଟିକେଟା ନା କିନି ଏନ୍ତା ବଢ଼ିଆ ଲାଗ୍ବା ଯେ କହନି। ଇଟା ଦେଖି ପାରୁଥିବ ଗାଇସ୍, ଇଟା ଆମର୍ ଗାଁର୍ ନଏଦ୍ ଏ, ଇଟା ହାତିଆ ନାଲା ନଏଦ୍ ବୋଲସନ୍। ଇଟା ଦେଖ, ପୁରା କଲିଆ ମିସମିସ୍, ଦୁଇ ସାଇଡ୍ ଦି ଦେଖ, ଜାମ୍ ଗଛ୍ ଗୁରା କେନ୍ତା ଲାଗିଛେ, ହରା ଭରା ରଙ୍ଗ ଲେଖେ କେନ୍ତା ଶାଗୁଆ ପୁରା କେନ୍ତା ଦିଶୁଛେ, କେନ୍ତା ଦେଖବାର୍ ଲାଗି ଏନ୍ତା ଭଲ୍ ଲାଗ୍ସି କିନି। ଇନେ ସନ୍ଧ୍ୟା ଟାଇମ୍ ଥି କି ସକାଲୁ ଆଏବ ଦେଖବ ଇଠାନେ କେନ୍ତା ମାଇଣ୍ଡ ଫ୍ରେଶ୍ ହେଇଯିସି ଇଠାନେ ଇଆଡ଼େ ଫେର୍। ଇଟା ଦେଖ କେତେ ଲେଖା ପୁରା ସେ ହେନେ ପଥରଟେ ଅଛେ। ଆମେ ହେ ବେଲେ ଛୋଟ୍ ଛୋଟ୍ ଥିଲୁ ବେଲେ ସେ ପଥର୍ ନୁ ଇ ଖଣ୍ଡକେ ପହଁରି ପହଁରି ଆସୁଁ, ଆଉ ଇ ଖଣ୍ଡ ନୁ ସେ ଖଣ୍ଡକେ ପହଁରି ପହଁରି ଯାଉଁ। ଇଟା ଦେଖି ପାରୁଥିବ। ଏଖେନ୍ ଫିର୍ ଛୁଆମାନେ ଇଠାନେ ଯେତେବେଲେ ଆଏବେ ଗାଧବେ, ଏନ୍ତା ତାକୁ ଛୁଆମାନକେ ଏନ୍ତା ଉଷ୍ନାକ୍ ଲାଗ୍ସି ନା, ଇଠାନେ ଇ ଖଣ୍ଡ ନୁ ସେ ଖଣ୍ଡ, ସେ ଖଣ୍ଡ ନୁ ଇ ଖଣ୍ଡକେ ଆଏବାର୍ ଲାଗି ଭଲ୍ ଲାଗ୍ସି। ଇଟା ଦେଖି ପାରୁଥିବ ପୁରା ଇ ଆମର୍ ଗାଁର୍ ଇଟା ଜାଗା। ଇଟା ଦେଖ, ଇଠାନେ ଫେର୍ କେନ୍ତା ବଢ଼ିଆ ଅଛେ ପୁରା ଦେଖବାର୍ ଲାଗି, ପୁରା ବିୟୁଟିଫୁଲ୍ ଲେଖେ ଲାଗ୍ସି। ଦେଖ ଇଟା କେନ୍ତା, ଆପଣମାନେ ଫେର୍ ତ ଦେଖି ପାରୁଥିବ ଗାଇସ୍। ଇଟା ଦେଖ, ମୁଇଁ କ୍ୟାମେରା ମାଧ୍ୟମରେ ତୁମକେ ଦେଖେଇ ଦଉଛେଁ। ଇଟା ଦେଖ, ଆମର୍ ଗାଁର ନଏଦ୍, ହାତିଆ ନାଲା ନଏଦ୍। ଇଟା ଦେଖ କେତେ ଏରିଆ ନୁ ଇଟା। ଇଟା ପୁରା ଦେଖ କେନ୍ତା ହରା ଭରା ରଙ୍ଗ ଗଛ ଅଛେ। ଦେଖ ନଏଦ୍ ପାଖେ ଦେଖବାର୍ ଲାଗି ଇନେ ପାଉଁଜ୍ ଘାଟ ଅଛେ, ଫେର୍ ବସଲେ ଫେର୍ ଏନ୍ତା ବଢ଼ିଆ ଲାଗ୍ବା, ମାଇଣ୍ଡ ଫ୍ରେଶ୍ ଲାଗ୍ବା। ଦେଖ ପାଏନ୍ ଅଛେ, ଇଦି ସୂର୍ଯ୍ୟ ଅସ୍ତ ହଉଛନ୍, ଇଟା ଦେଖି ପାରୁଥିବ, ଇଦି ସୂର୍ଯ୍ୟ ଅସ୍ତ ହଉଛନ୍। ଦେଖ, ଏ ସନ୍ଧ୍ୟା ଟାଇମ୍ ଥି ଆଇଛେଁ ଇଠାନେ, ମୁଇଁ ଇଟା କ୍ୟାମେରା ଇଏ କରିଛେଁ, ଇଟା ଦେଖି ପାରୁଥିବ। ଇଦି ଫେର୍ ଦେଖ, ଇଟା ଏଖେନ୍ କେତେ ଲଟା ଲାଗି ଯାଇଛେ, ଲେକିନ୍ ଆଗେ ପୁରା ଇଟା ବାଏଲ୍‌ପଟା ଥିଲା ଇଟା। ଛୁଆମାନେ ଯେତେଖନ୍ ଆଇଲେ ଖେଲି ପାରୁଥିଲେ, ଇଏ କରୁଥିଲେ। ଏଖେନ୍ ଇ ଡ୍ୟାମ୍ ବନଲା ଦିନୁ ଟିକେ ବାଏଲ୍ ଫାଏଲ୍ ଟିକେ ଆସବାର୍ ନି। ଆଉ ଇଖେନ୍ ଯେ ଲଟା ବନି ଆଗରା ଫୁକ୍ ହେଇଯାଇଛେ, ଇଟା ଟିକେ ସାପ୍ ଗମ୍କୁ ଟିକେ ଟିକେ ଡର୍ ଏ। ଲେକିନ୍ ଇଠାନେ ଯେନ୍ ଗାଧୁଛନ୍, ଇଠାନେ ପୁରା ସଫା ଏ, ଇଠାନେ କିଛି ଡର୍ ଭୟ କିଛି ନିନ। ଇଟା ଦେଖି ପାରୁଥିବ, ଇଟା ଆମର୍ ଗାଁ ହାତିଆ ନାଲା ନଦୀ ଏ। ଇଟା ଦେଖି ପାରୁଥିବ, ଆଗେ ଛୋଟ୍ ଜୁରିଆଟେ ଥିଲା ବୋଲି ଇଟା କହେସନ୍ ଗାଁ ବୁଢ଼ା ବୁଢ଼ୀ। ଆମେ ତ ନି ଜାନି, ବୁଢ଼ା ବୁଢ଼ୀ କହେବାର୍ ଅନୁସାରେ ଆଗେ ଛୋଟ୍ଟେ ଜୁରିଆଟେ ଥିଲା। ଲେକିନ୍ ଏଖେନ୍ ଦେଖ କେଡ଼େ ଚଉଡ଼ା ନଦୀଟା ବନି ଯାଇଛେ। ଦେଖ, ସେ ପଥର୍ ନୁ ପୁରା ଉପର୍ ନୁ ଇ ଯାକର୍ ଇ ପାଉଁଜ୍, ଇଟା ଦେଖି ପାରୁଥିବ, ଇ ପାଉଁଜ୍ ଉପର୍ ଯାକର୍ ଇଟା ନଦୀ ଥିଲା। ଆଉ ଏଖେନ୍ ଇ ଯେନ୍ ହାତିଆ ନାଲା ଡ୍ୟାମ୍ ବନିଛେ ଡୁଡ଼କା ବାହାଲ୍ ନେ, ବୋଇଲେ ଏଖେନ୍ ଟିକେ, ଆଗେ ବହୁତ ବଢ଼ି ହୁଏ, ଘର୍ ପାଖ୍କେ ପାଏନ୍ ପଲେଇ ଯାଏ, ଲେକିନ୍ ଏଖେନ୍ ହାତିଆ ନାଲା ବନଲା ଦିନୁ ଟିକେ କର୍ ପାଏନ୍ ଏକ ଆଦେ ଇଏ ହଉଛେ। କେବେ ନଦୀ ଆସି, କେନ୍ ବର୍ଷ ଆସି ଆଇଲେ ଛାତେ ବେକେ ପାଏନ୍ ଆସି, ଲେକିନ୍ ଏଖେନ୍ ଆସି ନି ପାରେ ହେତେ, ମାନେ ହାତିଆ ନାଲା ଡ୍ୟାମ୍ ଉପର୍ ଦି ବନି ଯାଇଛେ ବେଲେ ପାଏନ୍ଟା ସେନେ ଅଟେଇ ଯାଇ ଜମା ରହିଯିସି ବେଲେ ତା ଟିକେ ଡ୍ୟାମ୍ ମାନେ ଭରି ଯିବା ହେଲେ ଟିକେ ଟାଲ୍ ବାହାରିକିରା ଟିକେ ନଦୀ ଫଦି ପଲେଇ ଆସି, ଦିନେ ଦୁଇ ଦିନ ଟିକେ ନଦୀ ନି ହୁରେ। ଆଉ କାଁ କହେମା, ଇନେ ଫେର୍ ପିଲାମାନେ ଆଏସନ୍, ଜାଲ୍ ଖେଲାସନ୍, ମାଛ୍ ମାରସନ୍ ଇଠାନେ। ଇଟା ଇ ନଦୀଟା ଦେଖ, ହାତିଆ ନାଲା ନଏଦ୍। ଇଟା ମାନେ ଚୁରେଇମାନେ ଆଏସନ୍, ଇନ ପାଏନ୍ ପିଇସନ୍, ଗାଏ ବଲଦ୍ ମାନେ ଆଏସନ୍ ପାଏନ୍ ପିଇବା ଲାଗି, ତାଙ୍କୁ ଅସୁବିଧା ନିନ ଆମର୍ ଗାଁ ଠାନେ। ଇଟା ଦେଖି ପାରୁଥିବ।